ହ୍ୟାଲୋ ସାଙ୍ଗମାନେ, ସମସ୍ତଙ୍କୁ ମୋର ଇ ସୁସାଏ। ଆଉ ଏଟା ସନ୍ଧ୍ୟା ଟାଇମ୍ ହେଇଗଲାନ, 5 ବଜିଗଲାନ। ଆଉ କାଲି ମିଟଅପ୍ ବହୁତ ବଢ଼ିଆ ଲାଗଲା, ସମସ୍ତଙ୍କର ସାଙ୍ଗେ ଭେଟ୍ ଘାଟ ହେଇକରି। ଆଉ ଏଟା ମୋର ଫାର୍ଷ୍ଟ ମିଟଅପ୍ ଥିଲା, ଯେନ୍ଟା କି ବହୁତ ଖୁସି ଲାଗଲା। ଆଉ ସବୁ ଭାଇମାନଙ୍କର ସାଙ୍ଗେ ଭେଟ୍ ହେଇପାରିଲୁ, ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ। ଆଉ ସମସ୍ତଙ୍କର ସାଙ୍ଗେ ଫଲୋ ସେୟାର କରିପାରିଲୁ। ଆଉ ଜାନିଛନ୍ ସାଙ୍ଗମାନେ, ସେନୁ ଆସ୍ଲୁ, କେତେ ସୁନ୍ଦର ପୁରା ଖାଇଲୁ। ସେନୁ ତ ବହୁତ ସୁନ୍ଦର ଖାନା ପିନା ସବୁ ଦେଲେ, ବହୁତ ବଢ଼ିଆ ଲାଗଲା, କିଛିଥିର୍ କମି ନାଇଁ, ବହୁତ ବଢ଼ିଆ ଲାଗଲା ମିଟଅପ୍ରେ। ଆଉ ସନ୍ଧ୍ୟାରେ ନା ସାଙ୍ଗମାନେ, ଜାନିଛ, ମୋର୍ ଝିଅକେ ଏତେ ଜର୍ ଧରଲା ଯେ, ଏତେ ଜର୍ ଧରଲା ଯେ ଉଠି ବି ନାଇଁ ପାରଲା, ପୁରା ଏତେ ଜର୍। ଏଛେନ୍ ବି ସେ ଶୁଇଛେ ନ ଜର୍ ଲାଗି, ତାକେ ମେଡିସିନ୍ ଦେଇ ଦେଇଛୁଁ। ଲେକିନ୍ ସାଙ୍ଗମାନେ, ଫେର୍ ସେ ଶୁଇଛେ, ଦେଖଉଛେଁ ତାକେ, ଏଇ ଦେଖୁନ୍, ଶୁଇଛେ ଏଟା। ଆଉ ଏଛେନ୍ ଉଠିଗଲାନ। ତ ସାଙ୍ଗମାନେ, ଛୁଆମାନଙ୍କର ଜର୍ ଆନଲେ ତ ବିଲକୁଲ ଭଲ୍ ନାଇଁ ଲାଗ୍ସି ମା ମାନଙ୍କୁ, ଜାନି।